ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? I Hope ସଭେ ନିଜ ନିଜର ଘରେ ଥିବ, ସେଫ୍ ଥିବ। ଆମେ ବି ଘରେ ଅଛୁ, ଫିଟ୍ ଆଣ୍ଡ ଫାଇନ୍ ଅଛୁ। ଆଇ କାନ୍ଦ୍ରୁକେ ଦେଖ ଟିକେ, ଏକେନ୍ ହସିଦେ, ହେଁ? ସକାଲୁ ମତେ ଆଉ ଶୋଇ ଶୁଆ ନିହା ଦିଏ। ହେନେ ଦେଖ କେତେ ଛୋଟ ଚୁରେଇ ଗୁରା ବଇଛେ। ତ ଇଟା କେନି ମୁଇଁ ଇ ସକାଲୁ କାନ୍ଦୁଛେ କେନି, ଧରି ଧରି ଇଟା ବୁଲୁଛେ। ତ ଭାବଲି ବ୍ଲଗ୍ ଗୁଟେ ବି ଷ୍ଟାର୍ଟ କରିଦେସେ ନା ବେଟା। ହଁ, ଦେ, ଦେ। ହେ ଦୁଇଟା ଚୁରେଇ କିନି ଇ ଆମର ଦେବଦାରୁ ଗଛେ ରହେସନ୍ ସାୟଦ। କଥା ଲାଗୁଥା ଶୁନଲେ। ହେ ଦିନ ସୂର୍ଯ୍ୟ ଉଦୟ ହଉଛନ୍। ମୁଇଁ କିନି ଆଜ୍ ଜନ୍ମାଷ୍ଟମୀ ଏଟା ପୁରା ହି ଭୁଲି ଯାଇଥିଲି ସକାଲେ, କାଏଁଯେ କି ବାବୁ ନା ସକାଲୁ କାନ୍ଦି କାନ୍ଦିକିରା ବହୁତ ପରେଶାନ କରୁଥିଲା ବେଲେ ଭୁଲି ହିଁ ଯାଇଥିଲୁ। ତ ଏଟା ଟିକେ ଉଠଲି କି ଷ୍ଟାଟସ୍ ଫାଟସ୍, ଘରର ଲୋକ୍ କହେଲେ ଯେ ଆଜ୍ ଜନ୍ମାଷ୍ଟମୀ ଏ, ତ ମାନେ ଜନ୍ମାଷ୍ଟମୀ ଏତ୍କି ସ୍ପେଶାଲ ଓକେଜନରେ ଭିଡ଼ିଓ ନି ବନାବି, ହେନ୍ତା କେନ୍ତା ହେବା? ମୁଇଁ ଭାବୁଥିଲି ନା ଆଜ୍ ନର୍ମାଲ ଭିଡ଼ିଓ ବନାବି, ହେଲା, ଯେନ୍ତା ବ୍ଲଗ୍ ବନାସି। ବାକି ଯେହେତୁ ଜନ୍ମାଷ୍ଟମୀ ଏ ବେଲେ ଜନ୍ମାଷ୍ଟମୀ ସ୍ପେଶାଲ ଗୁଟେ ଏଟା ଭିଡ଼ିଓ ବନଉଛେଁ। ଇନେ ଦେଖ, ଆମର କ୍ରିଷ୍ଣା, ମତଲବ ରାଜା ବେଟା ମୋର୍, ତାର୍ ବ୍ରେକଫାଷ୍ଟ କରୁଛେ, ଯେନ୍ଟା କି ସେରଲେକ୍ସ ଖାଇସି। ଆଉ ଇଠାନେ କିନି ତାର୍ ଯେନ୍ ଆମେ ଦୁଲି ଥିଲା କିନି ଛୁଆ ବେଲେ, ହେଟା ଦୁଲି ଦୁଲି ଆକ୍ଚୁଆଲି ଛିଡ଼େଇ ଦେଲାନ, ହେଲା। ତ ହେଇ ଦୁଲିକେ ଆମେ ଟିକେ, ଯେନ୍ କପଡ଼ାଟା ଛିଡ଼ି ଯାଇଥିଲା, ସେଟାକେ ମୁଇଁ ପୁରା ହିଁ କାଟିଦେଲି। ଆଉ ଏଟା ନୂଆ ହିସାବର ଟ୍ରାଏ କରୁଥିଲୁ କହ, ଭାଇଲ୍ ଦୁଲିଟା ବନବା, ଦୁଲି ବନବା ବେଲେ ଜନ୍ମାଷ୍ଟମୀରେ ଦୁଲି ଖେଲସନ୍ ନା, ତ ଏଟା ଦୁଲି ଥି ବସାମୁ ଭାବୁଥିଲୁ। ଆଉ ବନଲା ବି, ଆଗଦି ଭିଡ଼ିଓ ଦେଖିଲେ ଜାନି ପାରବ। ତ ଏଟା ଆମେ ଦୁଲିର ତିଆରି କରୁଛୁଁ। ଶାଢ଼ୀ ଥି ତ ଦୁଲିକେ ମାନେ କଭର କରିଦେଲୁ, ବାକି ହେଟାକେ ସଜାବାର୍ ଲାଗି ଫୁଲ୍ ୟୁଜ୍ କରବାର୍ ଅଛେ ମତେ। ତ ଏଇଟା ଆମର୍ ଘରର୍ ଫୁଲ୍ ମାନେ ଦେଖି ପାରୁଥିବ, ମନ୍ଦାର ଫୁଲ୍, ରୋଜ୍ ସବୁ ହେଇଛେ। ତ ଏଇଟା ମୁଇଁ ତୁଲିକେ ଆସିଛେଁ। ଆଉ ରାନୀ ବା ଏଟା ମୋର୍ ଭିଡ଼ିଓ ନଉଛେ, ମୁଇଁ ତୁଲୁଛେଁ। ଆଉ କାଁ କହେସନ୍, ହଁ, ତମେ ଜନ୍ମାଷ୍ଟମୀ ଆଏଜ୍ ହିଁ ଏ, ଏଇଟା ମର୍ଣ୍ଣିଂ ମାନେ ଆମେ ସକାଲୁ ଏଇଟା ସବୁ ରକମ୍ କରଲୁ। ତ ଏଇଟା ଏଖେନ୍ ମୁଇଁ ସାୟଦ୍ 1 ବଜାଡ଼େ ପୋଷ୍ଟ ହେବା। କେତେ ଟାଇମ୍ ଲାଗ୍ବା ଯେଗା ପୋଷ୍ଟିଂ ଲାଗି? ମୁଇଁ ତ ଏଇଟା 11 ବଜେ ଏଡ଼ିଟିଂ କରୁଛେଁ, ଆଉ ଘଣ୍ଟେ 2 ଘଣ୍ଟା ଥି ସାୟଦ୍ ପୋଷ୍ଟ ହେଇଯିବା। ତ ତମେ ମାନେ କେନ୍ତା ସେଲିବ୍ରେଟ୍ କରୁଛ? କିଏ କିଏ ଉପାସ ରହିଛ? ହଁ, ଉପାସ ରହିସନ୍ ନା, ମୁଇଁ କେବେ ନି ରହି, ବାକି ମୁଇଁ ଜାନିଛେଁ ଉପାସ ରହିସନ୍। ତ କିଏ କିଏ ଉପାସ ରହିଛ, ତଲେ କମେଣ୍ଟ କର। ତ ଏତ୍କି ସାରା ଫୁଲ୍ ହେଲା, ଆଉ ଏଖେନ୍ ଯିମୁ ଦୁଲି ଡେକୋରେସନ୍ କରମୁ। ଆଉ ସେ ଦୁଲି ଥି କୃଷ୍ଣ ବସଲାନ ବି, ଆସ ଦେଖି ଆସ। ତ ଆଜ୍ ଦେଖି ପାରୁଥିବ, ଆମର କୃଷ୍ଣ ବସିଗଲାନ ତାର ଦୁଲି ଥି। ନା ବେଟା, ଦୁଲି ବସିଗଲାନ। ହଇ ପରେ ରେଡି ହେବ ଯ, ରେଡି କରାବି, ସେନୁ ବସବୁ, ବୁଝଲୁ? ଫୁଲ୍ ଆନଲି, ବାକି ହେ ଯେନ୍ ଉପରେ ଉପରେ ଅଛେ କିନି, ହେନେ ଫୁଲ୍ଟା କେନ୍ତା ଲଗାବି, ହେଥିର୍ ଲାଗି ମୁଇଁ ଇଟା ଟିକେ ଆଇଡ଼ିଆ କରିଛେଁ। ଇ ଦୁଇଟା ନା ଆମର୍ ପର୍ଦାରେ ଲାଗିଥିଲା, ହେଲା। ପର୍ଦାର ସାଇଡ୍ ସାଇଡ୍ ଆଡ଼େ ଦୁଇଟା ଲାଗିଥିଲା, ତ ମୁଇଁ ଭାବଲି ନି ଇଟା ସୁନ୍ଦର ଦିଖବା ଦୁଲିରେ, ତ ହେଥିର୍ ଲାଗି ଇଟା ଗୁଟେ ଯୁଗାଡ଼ ଝାଟି କରିକିରା ଦୁଲିକେ ସଜଉଛେଁ। ଫୁଲ୍ ଥି ବି ସଜାସି, ବାକି ଇଟା ଟିକେ ବର୍ଡର ଟାଇପ୍ର ଯେନ୍ଟା ବି କହିପାର। ତ ଇଟା ମୁଇଁ କରୁଛେଁ, ଦେଖିପାରୁଥିବ ରକମ୍। ଏଖେନ୍ ମୁଇଁ ଯଶୋଦା ବନବାର୍ ଲାଗି ରେଡି ହଉଥିଲି, ତ ଭାବଲି କଥା ଲାଗ୍ସି। ଆଉ ସକାଲୁ କିନି ମୋର୍ ୟାଦ୍ ନି ଥେଇ, ନାହେଲେ ଗୁଡ୍ ମର୍ଣ୍ଣିଂ ଟାଇମରେ ହିଁ ୱିଶ୍ କରିଥିତି। ତ ଏଖେନ୍ ଇଟା ମୁଇଁ ଗୁଟେ ଲେହେଙ୍ଗା ପିନ୍ଧିକିରା ରେଡି ହେବି। ରେଡି ହେବି ମତଲବ କି ବାଲ୍ ଉଲ୍ ବନାବି କହ, ନେକଲେସ୍ ପିନ୍ଧବି, ଆଉ ମେକଅପ୍ ତ ହେଇନି ପାରେ, ବାକି ହାଲକା ଲିପଷ୍ଟିକ୍, ଆଇବ୍ରୋ ଟିକେ ଲଗାବି, ଯେନ୍ତି କି ଟିକେ ସୁନ୍ଦର ଦିଖବି ଭିଡିଓରେ। ସୋ ବାବୁକେ ରେଡି କରବି ଭାବୁଛେଁ, ବାକି ସେ ନା ନି ଶୁଇବାର, ଆଉ ନି ଶୁଇଲେ କିନି ସେଟାକେ ରେଡି କରି ନି ବନେ, କାଏଁ କି ବହୁତ ରକମ କରସି। ତ ହେ ଶୁଇ ଯାଉ ଟିକେ ଥରେ, ତାକେ ପୁରା ରେଡି କରିଦେବି, ଆଉ ସେନୁ ଆମର ଫାଇନାଲ ଲୁକ୍ ଦେଖବ କେନ୍ତା ହେଇଥିବା ଯେ। ତ ଭିଡିଓ ଏତ୍କି ଦୂର ଦେଖଲ ନ, ଆଉ ପସନ୍ଦ ଲାଗୁଛେ ବେଲେ ଟିକେ ଲାଇକ୍ ବି କରିଦେଇଥ, ଆଉ ଯେ ଯେ ମୋର୍ ଚ୍ୟାନେଲ କେ ନୂଆ କରି ଆସିଛ ସବସ୍କ୍ରାଇବ କରିଦେଇଥ। ତ ବନେ ରହ। ସୋ ଦେଖି ପାରୁଥିବ ମୋର୍ ଲୁକ୍, ପୁରା ଯଶୋଦା ବନିଗଲିନ, ବାକି हमर କୃଷ୍ଣ ବହୁତ ନଟଖଟ ହେଇଗଲାନ। ନଟଖଟ ହିଁ ୟୁଜ୍ କର୍ମା ଆଜ୍ କୃଷ୍ଣ ବେଲେ। ମାନେ ସେ ଶୁଇବାର ହିଁ ନି, ମୁଇଁ କେତେ ଖନୁ ଟ୍ରାଏ କରୁଛେଁ ଶୁଇତା ବେଲେ ତାକେ ମେକଅପ୍ କରତି, ମେକଅପ୍ ମତଲବ କି ଏନ୍ତା ଏନ୍ତା ଲଗାତି, କଷ୍ଟ୍ୟୁମ ପିନ୍ଧାତୁ, ବାକି ସେ ହଉଛେ ଯେ ଶୁଇବାର ଭି ନି, ଥକି ଗଲୁନ। ଆଉ ପୁରା ରେଡି ହେଇଛୁ, ମୁଇଁ ଭି ରେଡି ହେଇଛେ, ତାର ମା ଭି ରେଡି ହେଇଛେ। ତାର ମା ଦେବକୀ ବନିଛେ, ମୁଇଁ ଯଶୋଦା ବନିଛେ, ଆଉ ଆମର କୃଷ୍ଣଟା ରେଡି ନି ହେବାର। ତ କେନ୍ତା ଦିଖୁଛେ କମେଣ୍ଟ କରବ, ଭଲ୍ ଦିଖୁଛେ କି ନି? ଭଲ୍ ତ ଦିଖୁଥିବି ଯେ, ବାକି ପିମ୍ପଲ୍ସର ଦାଗ ଜଣା ପଡ଼ୁଥିବା ଯେ, ଓକେ ଚଲବା। ତ ରହ, ମୁଇଁ କୃଷ୍ଣକେ ରେଡି କରସି, ଆଉ ଡାଇରେକ୍ଟ ମୁଇଁ ତୁମର ମାନଙ୍କର ସାଙ୍ଗେ କଥା ହେବି। ସୋ ଫାଇନାଲି ବାବୁ ଶୁଇଲା ବହୁତ ମୁସ୍କିଲ ଥି। ଆଉ ଇନା ଚେତି ଥିଲେ କିନି ବିଲକୁଲ ଭି ଲଗେଇକି ନି ଦେଇ, ତ କଜଲ ଲଗେଇକି ନି ଦେଇ, ଆଉ ଏତ୍କି ଟୁପକି ଟୁପକି ତ ଛାଡ଼। ତ ଶୁଇଲା ବେଲେ ଇଟା ମୁଇଁ ଗଲି, ଆଉ ତାକେ ମମତା ଲଗଉଛେ, ମମତା କହେସନ୍ ନା, ହଁ। ଆଉ କେତେ ଆରାମ ସେ ଶୁଇଛେ, ବାକି ନା ଟିକେ ହଲେଇ ଦେଲେ, ମାନେ ଟିକେ କିଛି ହେଇଗଲେ ନା ଚେତି ଯିସି, ବହୁତ ଡିଫିକଲ୍ଟ ଆଏ ୟାର। ତାକେ ଚେତି ଥିଲେ ତ ନାମୁମକିନ୍ ହେଇଥିତା, ଭଲେ ଶୁଇଲା ଟିକେ ଯେ ଇଟା କରଲୁ। ତ ଏଖେନ୍ ମୁଇଁ ଡାଇରେକ୍ଟ ଦେଖାବି ଫାଇନାଲ हमर ଲୁକ୍। हमर କୃଷ୍ଣ ପୁରା ରେଡି ହେଇ ନିହା ସାରନ୍ତ, ତାଙ୍କେ ମମତା ଲଗେଇଦେଲି, କଷ୍ଟ୍ୟୁମ ବି ପିନ୍ଧେଇଦେଲି, ବାକି ଯେନ୍ ମୋର୍ ପଙ୍ଖ ଆଉ ମୁକୁଟ ନି ଥିସି କେଁ, ସେଟା ମୁଇଁ ଲଗେଇ ନି ପାରୁଥିଲି ଏକଲା। ତ ଏଇଟା ବହରଉଛେଁ ସବୁ, ଆଉ ଏଖେନ୍ ତକ୍ ଶୁଇଛେନ, ଭଲେ ହିଁ ଶୁଇଥିଲା ଯେ ଏତ୍କି ସାରା ଜିନିଷ୍ କରି ପାରଲି। ଦେଖି ପାରୁଥିବ କେତେ କେୟାରଫୁଲି, ମାନେ ଧୀରେ ସେ କରୁଛେଁ, ଲଗଉଛେଁ ସବୁଟା। ତ ଏକଲା କରି ନି ପାରଲି ବେଲେ ଏଇଟା ମୋର୍ ଦିଦିକେ ଡାକଲି, ମତଲବ କି ଆମର୍ ଦେବକୀ କହେସନ୍ ନା, ହଁ, ତାହାକେ। ତ ଏଇଟା ଲଗେଇ ଲାଗୁଛେ। ଦେଖି ପାରୁଥିବ କେତେ ମାନେ ରିସ୍କ ବାଲା କାମ ଏ, ନି କହନ। ହାମକେ କେବେ ଛୁଆ ବେଲେ ଏନ୍ତା ନି କରି, ତ ହାମେ ଆମର୍ ଛୁଆ ଗୁରାକେ ତ ଯେନ୍ତା ହେଲେ କର୍ମା ନା। ତ ଏଇଟା ଏଖେନ୍ ଉଠିଛେ ନା, ହେଥିର୍ ଲାଗି ଦେଖ ତାର୍ ଫେସ୍ରେ ନାହିଁ ସ୍ମାଇଲ୍ ଅଛେ, ନାହିଁ କିଛି। ତ ଏଇଟା ମୁଇଁ କହୁଛେ ହସି ଦେ ବେଟା, ବାକି ନି ହସୁଥିଲା। ଷ୍ଟାର୍ଟିଂ ଷ୍ଟାର୍ଟିଂରେ ଟିକେ ହେନ୍ତା ହିଁ ରକମ୍ କରୁଥିଲା। ଆଉ ହାମେ ଏତ୍କି ଡେକୋରେସନ୍ ହେଇଛୁ, ତାପନେ କାଁ କାଣା ପିନ୍ଧିଛେ ହେଥିର୍ ଲାଗି ଟିକେ। ତ ଏଇଟା ତାର୍ ଦୁଲି ଏ, ରାନୀ ବାକେ କହୁଛେ ଟିକେ ଦୁଲି ଦେଖେଇ ଦେ ବୋଲି। ତ ବାବୁ କେନ୍ତା ଦିଖୁଛେ କମେଣ୍ଟ କରିକିରା ବିଲକୁଲ ବତାବ। ତ ଏଇଟାନେ ଆମେ ଯେନ୍ ଦୁଲି ବନେଇଥିଲୁ, ଆମର୍ ମନ୍ଦାର ଗଛ ତଲେ ହିଁ ଏଇଟା ସବୁ ଆମର୍ କାରୁକାର୍ଯ୍ୟ କରୁଛୁ। ତ ଦେଖ ଆଉ ଏନ୍ଜୟ କର। ସୋ ଉଠଲା ବେଲେ ବାବୁର୍ ମୁହଁଟା ଲଟକି ଯାଇଥିଲା, ବାକି ଏଖେନ୍ ତାକେ ଭି ଖୁସ୍ ଲାଗୁଛେ ଇ ସବୁ ଜିନିଷ୍ କେ, ସେ ଭି ଏନ୍ଜୟ କରୁଛେ, ଆମେ ଭି। ତ ବାବୁ କେତେ କ୍ୟୁଟ୍ ଦିଖୁଛେ ନା, କେନ୍ତା ଦିଖୁଛେ ଯେ କମେଣ୍ଟ କରବ। ଆଉ ହଁ, ତମେ କେନ୍ତା ସେଲିବ୍ରେଟ୍ କରଲ ଯେ ଭି କମେଣ୍ଟ କରବ। ସମସ୍ତଙ୍କୁ। ସମସ୍ତଙ୍କେ ଆମର ପରିବାର ତରଫରୁ ଜନ୍ମାଷ୍ଟମୀର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା। ତ ଜନ୍ମାଷ୍ଟମୀ ଲାଗି ଛୁଟେ ଭିଡିଓଟେ ବନାଲି, କେନ୍ତା ଲାଗଲା କମେଣ୍ଟ କରବ, ଦୁଲିର ଯୁଗାଡ଼ କେନ୍ତା ଲାଗଲା କହବ, ଆଉ ମୋର୍ କ୍ୟୁଟ୍ କୃଷ୍ଣା ବେଟା କେନ୍ତା ଲାଗଲା ଯେ କହବ। ସେ ତ ପୁରା ନି କହନ କୃଷ୍ଣ ହେଇଛେ ଯେ ଭୁଖା କୃଷ୍ଣ, ତାର୍ ନିଜର ମାଲି ମୂଲା ଖାଇ ପକଉଛେ। ଆଉ ଭିଡିଓଟେ ଛୋଟ ହେଇଛେ ଜାନୁଛେଁ, ବାକି ଇଟା ଏଖେନ୍ ନ ପୋଷ୍ଟ କରବି, ହେଥିର୍ ଲାଗି ଜଲ୍ଦି ଜଲ୍ଦି ବନେଇଛୁଁ ଆଉ ପୋଷ୍ଟ କରୁଛୁଁ। ଆଉ କାହିଁ ଯିବାର ବି ନିନ, ଆମର୍ ବାର୍ ତାର୍ ଥି ଯେତ୍କି ଜାଣା କରବାର ଥିଲା କରିଦେଲୁ। ତ ଭିଡିଓ କେନ୍ତା ଲାଗଲା ଜରୁର କମେଣ୍ଟ କରିକିରା ବତାବ। ଏଇଟା ଦେଖିତେ ଟିକେ ଜନତା ଗୁରାକେ। ତ ଆଉ ଥରେ କହୁଛେଁ, ମୋର୍ ତରଫନୁ ଆଉ ମୋର୍ କ୍ୟୁଟ୍ କୃଷ୍ଣା ତରଫନୁ ଜନ୍ମାଷ୍ଟମୀର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା। ଭେଟ ପଡ଼ମା ନେକ୍ସଟ ଭିଡିଓରେ। Love you all, Tata.